ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ମୁଇଁ ପିଙ୍କି ସ୍ୱାଗତ କରୁଛେଁ ଆପଣମାନକୁ ମୋର୍ ଚ୍ୟାନେଲ୍ ଶୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍‌କେ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ତ ଚାଲୁନ୍ ଆରମ୍ଭ କର୍ମା ଆଜିର ବ୍ଲଗ୍। ତ ଫ୍ରେଣ୍ଡସ୍, ଆଉ ଏଇଟା ଥିଲା 10-11 ବଜେ ପାଖାପାଖି ହେଇଗଲାନ। ନାଇଁ, ଆଲୁ। ଆଉ ଏଟା ଛୁଆମାନଙ୍କର ଲାଗି ମୁଇଁ ଟିକେ ତାୱାରେ ପିଠଉ ଦେଇକିରି ଆଲୁ ଭଜା କରିଦଉଛେଁ। ଆଉ ବାକି ରନ୍ଧାରନ୍ଧି ସବୁ ସରଲାନ। ଏଟା ଗରମ ଗରମ ଆଲୁ ଟିକେ ଭାଜି ଦେସିଁ ବୋଲୁଛେଁ, ସାଦା ବି ଟିକେ ଖାଇବେ। ଆଉ ଇନେ ଏଟା ମାଇଁ ଆନି ଦେଇଥିଲେ ଗୁଟା ମୁଗ, ପଦ୍ମନାଡ଼ ଦେଇକିରି କରିଛନ୍। ତ ସେଥିକି ବି ଟିକେ ଆଲୁ ଭଜା ଦରକାର। ଆଉ ଇଆଡ଼େ ଦେଖୁନ୍, ଏଇଟା କାଣା କାଣା କରିଛେଁ ମୁଇଁ। ରାହାଡ଼ି ଡାଲି କରିଥିଲି, ଆଉ ଶାଗ, ବାଇଗଣ ଭର୍ତ୍ତା, ଆଉ ଛୁଆମାନଙ୍କର ଲାଗି ଆଲୁ ଟିକେ ଭଜା କରିଛେଁ। ତ ମୁଇଁ ଟିକେ ଏଇଟା ବାହାରସି, ମାଇଁ ଘର ଆଡ଼ୁ ବୁଲି ଆସ୍ମି। ଆଉ ଏଇଟା ସେଥିର୍ଲାଗି ଆଲୁ ଭଜା ଟିକେ ନେଇକି ଯାଉଛେଁ। ତ ଫ୍ରେଣ୍ଡସ୍, ବେଶୀ ଖରା ନାଇଁ କଲେ ବି ପୁରା ଗରମ ଜୋର ହଉଛେ। ତ ଏନେ ମାଇଁ ଏଇଟା ଆମ୍ବ କାଟୁଛନ୍, ଆମ୍ବ ଆଚାର କରବାର୍ ଲାଗି। ତୁମେ କାଟିକି ଯାଅ, ହାଁ? ଯାଅ, ସବୁବେଳେ ବାପା କହୁଛନ୍, ଆଚାର ଟିକେ ଦେବେ। ଏଇଟା ମାଇଁ ଆଚାର କରୁଛନ୍। ପ୍ରୁଫ୍ ଅଛି। ଅଛେ। ଅଛି, ବାଧ୍ୟ ଦେବି। ପାଗି ତ ଦେବି ଆର୍ କାଣା ଯେ। ବଢ଼ିଆ ରହୁଛେ ମାଇଁ ପାଗି। ବଢ଼ିଆ ରହୁଛେ, ସୁବିଧା ବି ହଉଛେ। ଆମ୍ବ ଆଚାର। ଆମ୍ବ ଆଚାର। ଆମ୍ବ ଆଚାର। ମିଠା ଆମ୍ବ। ତ ଏଟା ଆମ୍ବ କାଟଲା ଏଟା ଯେନ୍ କାଣା କହେସନ୍ ଏଟାକେ ଯେ ମୁଇଁ ନାଇଁ ଜାନି, ପନଖି ବାଗିରଟା ପୁରା। ତ ସେଟା ଆନିଛନ୍ କାଟବାର୍ ଲାଗି। ଆଉ ମତେ ତ ଏଟା ଦେଖଲେ ଏକା ଡର୍ ଲାଗି ଯାଉଛେ। ଆଉ କେଡ଼େ କେଡ଼େ ଆମ୍ବ ପୁରା ଚାଛିକିରି ରଖିଛନ୍ ଏଠାନେ। ଆଉ ମାଇଁର ଆଚାର ବଢ଼ିଆ ଲାଗ୍ସି। ସାଙ୍ଗେ ସାଙ୍ଗେ ଦେଖୁନ୍ ପୁରା ଚାଁଚି ହେଇଯାଉଛେ। ଆଉ ପନଖି ଗୁଟେ ଏନ୍ତା ଚଁଛା ଗୁଟେ, ଇଟା ମାନେ ନିଜରଟା ନିଜେ ହିଁ ଏକା କରିହେସି। ତ ଏଥିରେ ଏଇଟା କାଟଲା ବେଲକି ଏଇଟା ମୁଇଁ ଟିକେ ଭିଡ଼ିଓ କରିଥିଲି। ଆଉ ଗୁଟେ ଗୁଟେ କାଟି ହଉଥିଲା ଦେଖୁନ୍, ଆଉ ଗୁଟେ ଗୁଟେ ପୁରା ଟାନ୍ ହେଇଯାଇଥିଲାନ, ଏଥିରେ ବି ନାଇଁ କଟୁଥାଇ। ଇ ଆମ୍ବଟା ଦେଖୁନ୍ ପୁରା ସାଙ୍ଗେ ସାଙ୍ଗେ କଟିଗଲା। ବାକି ଦେଖୁନ୍ ଏଇଟା ନାଇଁ କଟବାର୍, ଶିଲ୍ପାରେ ଧରିକିରି ପିଟୁଛନ୍ ମାଇଁ ସିଆଡ଼ୁ, ତାହିରୁ ଯେ କଟୁଛେ। ଏ ଦେଖୁନ୍, ଏନ୍ତାକିରି ପିଟଲା ପରେ ଯେ ସେଟା ପୁରା ଦବୁଛେ, ନାହେଲେ ହାତେ ନାଇଁ ଦବୁଥାଇ ବିଲକୁଲ, ପୁରା ଟାକ ହେଇଯାଇଥିଲାନ। ତ ଫ୍ରେଣ୍ଡସ୍, ମୁଇଁ ଇଟା ଆସ୍ଲି ଘରକେ, ଆଉ ଇଟା ଗୁଟେ ଦେଖୁନ୍, ଆଜି ଆନିଥିଲା ବିକି, ଘିନିଥିଲି 20 ଟଙ୍କା ଦେଇକିରି। ସବୁ ଜିନିଷ୍ ବିକିଛନ୍, ଯେତେ ରଖୁନ୍ ଶସ୍ତା କର୍ମିନ। ଇଆଡ଼େ ଖାଇବା ଟାଇମ୍ ହେଇଗଲାନ, ତ ଆଜି ମୁଇଁ କରିଛେଁ ପଖାଳ ପାଗ, ମୋର୍ ଲାଗି ବଲୁନ୍ ତ ବାପ୍ ଛୁଆର୍ ଲାଗି ମୁଇଁ ଗରମ ଭାତ ଡାଲି କରିଦେଇଛେଁ। ଆଉ ଇନେ ଦେଖୁନ୍ କଂସାରେ ଖୁରି ଯେନ୍ଟା, ଏଥିରେ ମୁଇଁ ବାଢ଼ୁଛେଁ ମୋର୍ ଲାଗି ପଖାଳ। ଆଉ ମତେ ବଢ଼ିଆ ଲାଗ୍ସି ଏନ୍ତାଥିରେ ଖାଇବାର୍ ଲାଗି। ଆଉ ତାର୍ ସାଙ୍ଗେ ଭିଡ଼ିଓଟେ ବି ହେଇଯିବା ବୋଲିକିରି ଏନେ ଦେଖୁନ୍ ଏଇଟା। ଆଉ ବାଇଗଣ ଭର୍ତ୍ତା, ମତେ ବାଇଗଣ ଭର୍ତ୍ତା ଟିକେ ନାଇଁ ଭଲ୍ ଲାଗେ, ବିଲକୁଲ ହିଁ ନାଇଁ ଭଲ୍ ଲାଗେ। ଟିକେ କାଣା ଏନ୍ତା ଜଷ୍ଟ ଟିକେ ଅଧେ ମୁଇଁ ଖାଇଲେ ଖାଏସି, ନାହେଲେ ନାଇଁ ଭଲ୍ ଲାଗେ। ଆଉ ଏନେ ଏଇଟା ଆଲୁ ଭଜା, ମୋର୍ ଫେଭରାଇଟ୍ ଏ, ଆଉ ମୋର୍ ଦୁହି ଛୁଆର୍ ବି ଫେଭରାଇଟ୍। ତାର୍ ସାଙ୍ଗେ ଲିଆ ବଡ଼ି, ଇଟା ବି ମୋର୍ ବହୁତ ଫେଭରାଇଟ୍। ବାକି ମୋର୍ ଛୁଆମାନେ ନାଇଁ ଖାନ୍, ବିଲକୁଲ ହିଁ ନାଇଁ ଖାନ୍ କେନ୍ସି ବଡ଼ି। ତ ତାର୍ ସାଙ୍ଗେ ପୁଟଲ ଭଜା ଆଉ କର୍ଲା ଭଜା। ତ ଫ୍ରେଣ୍ଡସ୍, ପଖାଲ ପାଗ୍ ଜମିଛେ କି ନାଇଁ ଯେ କହୁନ୍ ପୁରା। ଆଉ ଖରା ଦିନେ ଏନ୍ତା ପଖାଲ ପାଗ୍ ହେଲେ ବହୁତ ବଢ଼ିଆ ଲାଗ୍ସି, ଶାନ୍ତି ଲାଗ୍ସି। ଆଉ ଇଆଡ଼େ ଦେଖୁନ୍ ପିଆଜ ଆଉ ମିର୍ଚା। ତ ତିନିଟା ନାଇଁ ଖାଏଁ ଫ୍ରେଣ୍ଡସ୍, ଦୁଇଟା ଖାଏମି ମିର୍ଚା। ମୁଇଁ ଏଟା ଜଷ୍ଟ ଭିଡ଼ିଓଟେ କରବାର୍ ଲାଗି ଦେଇ ଦେଇଛେଁ। ମତେ ଟିକେ ରାଗ୍ ଭଲ୍ ଲାଗ୍ସି, ବାକି ହେତ୍କି ବି ନାଇଁ ଖାଏଁ, ଦୁଇଟା ମିର୍ଚା ନିହାତି ଦରକାର। ଏନେ ଦେଖୁନ୍ ରେଡ଼ି ହେଇଗଲାନ ଆମର୍ ଶାଗ୍, ବାଇଗଣ ଭର୍ତ୍ତା, ତାର୍ ସାଙ୍ଗେ ଭଜା ଆଉ ଆମର୍ ବାସି ପଖାଲ। ତ ଫ୍ରେଣ୍ଡସ୍, ଆଜିରଟା ମୋରଟା ଏଇଟା ଥିଲା ବାସି ପଖାଲ। ତ ଫ୍ରେଣ୍ଡସ୍, ଏଟା ମୁଇଁ ବଢ଼ାବଢ଼ି କରୁଛେଁ, ଆଉ ଭିଡ଼ିଓ କରବାର୍ ଲାଗି ଏକା ଭଲ୍ ଲାଗଲା ବୋଲିକିରି ମୁଇଁ, ଆମେ ଏନ୍ତେ ଏକା ପଖାଲ ଖାଏମି ଆଜି। ମତେ ଭାତ ବିଲକୁଲ ଇଚ୍ଛା ନାଇଁ ଲାଗ୍ବାର୍, ଶୁଖା ଭାତ ବିଲକୁଲ ବି ଇଚ୍ଛା ନାଇଁ ଲାଗ୍ବାର୍। କାଣା ବେଟା? ଜଲ୍ଦି ଆନ। ହଁ, ଜଲ୍ଦି ଆନ, ଜଲ୍ଦି ଆନ, ଭୋକ୍ କଲାନ ମୋର୍ ଟିକେ। ତ ସେଇଟା ଦୁହାରି ଲାଗୁଛେ, ବଢ଼ାବଢ଼ି କରିଛେଁ ବେଲେ। ଆଉ ତିନି ବାପ ଛୁଆ ଭାତ ଖାଇବେ, ମୋର୍ ଲାଗି ଖାଲି ମୁଇଁ ପଖାଳ କରିଛେଁ। ତ ମୁଇଁ ସବୁ ଟିକେ ଟିକେ ଦେଇ ଯାଏସି। ଆଡ଼କେ ଗୋଟେ, ଆଡ଼କେ ଗୋଟେ ଥୋଇଦିଅ। ଫ୍ରେଣ୍ଡସ୍, ଆଉ ଇଟା ଥିଲା ସରପ୍ରାଇଜ୍ ବାର୍ଥଡେ ପାର୍ଟି, ଆଉ ଇଟା ଥିଲା ଆମର୍ ଜସ୍ମିନ୍ ଭାଉଜର୍ ଲାଗି। ତ ନାନୀ ଇଟା ଅର୍ଗାନାଇଜ୍ କରିଥିଲା, ଆରେଞ୍ଜ କରିଥିଲା, ଆଉ ହଠାତ୍ ଇଟା ରାତିରେ କଲ୍ କଲା ବେଲେ ସମସ୍ତେ ଇଟା ସେନେ ଇଟା ଜୁଟ ପଡ଼ିଛୁଁ, ଆଉ ଇଟା ଚାଲିଛେ କେକ୍ କାଟବାରଟା। ଆସ, ଆସ। ଫଟୋ ଲଗା ଦେ। ଟୋଟାଲ ଏତ୍କି। ୟାର ଫଟୋ ଉଠେଇବା। ନାଇଁ, ଫଟୋ ଉଠା ପୁରା। ମୁଁ ଭିଡ଼ିଓ ଟିକେ ବନଉଛେ। Happy birthday to you. Happy birthday to you. ଏନେ ଦେଖୁନ୍, ଆଉ ସମସ୍ତେ କେତେ ଖୁସ୍, ଛୁଆମାନେ ବି, ଭାଉଜ ବି ବହୁତ ଖୁସ୍ ପୁରା। ତ କେକ୍ କାଟି ସାରିଲା ପରେ ଏଇଟା କରି ସମସ୍ତଙ୍କୁ ଟିକେ ଟିକେ କେକ୍ ଖୁଆଉଥିଲେ ଭାଉଜ। ଦାଦା, ହେନ୍ତା ନି ହୁଏ। ତ ଏନେ ଏଇଟା ଚାଲିଛେ, ସିଆଡ଼େ ଭିଡ଼ିଓ ଟିକେ ଟିକେ ବି ଚାଲିଛେ ବନାବାରଟା, ଆଉ ଇଆଡ଼େ ସମସ୍ତଙ୍କର କେକ୍ ବି ଟିକେ ଟିକେଟା ଖୁଆଉଥିଲେ ଭାଉଜ ସମସ୍ତଙ୍କୁ। ତ ଏନେ ଦେଖୁନ୍, ଏଇଟା ଚାଲିଛେ ସମସ୍ତଙ୍କର କେକ୍ ଖାଇବାରଟା। ଆଉ ହଠାତ୍ ପୁରା ଏଇଟା ଅର୍ଗାନାଇଜ୍ କରିଦେଲା ନାନୀ, ଆଉ ସଡ଼ନ୍ ରାତିରେ ଏଇଟା ପ୍ରୋଗ୍ରାମ୍ ହେଲା। ସିଆଡ଼େ ନାନୀ ଏଇଟା ଧରିଛେ ଆଉ ସବୁ ସୁଟ୍ କରୁଛେ, ଏଇଟା ଭିଡ଼ିଓ ମାନେ ବନଉଛେ। ତ ବହୁତ ଖୁସ୍ ଭାଉଜକେ ଦେଖୁନ୍ ପୁରା। ଆଉ ଆମର୍ ରିଉ ତ ବହୁତ ଖୁସ୍, ରିଉକେ କେକ୍ ଟିକେ ଯଦି ମିଲଲା ସେ ବହୁତ ଖୁସ୍ ପୁରା। ତ ଚାଲୁନ୍ ଆଗକେ ଦେଖୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍, ଆଉ ଯଦି ଭଲ୍ ଲାଗଲା ଲାଇକ୍ଟେ କରୁନ୍। ଯେନ୍ ମାନେ ନୂଆ ଯୁଡ଼ି ଅଛନ୍ ମୋର୍ ଚ୍ୟାନେଲ୍ରେ, ଚ୍ୟାନେଲ୍କେ ଟିକେ ସବସ୍କ୍ରାଇବ୍ କରିଦଉନ୍। ଆଉ ଇଆଡ଼େ ଦେଖୁନ୍, ଏଇଟା ବଚ୍ଚା ପାର୍ଟି ଖେଲୁଛନ୍ ଲୁଡୁ ଲାଗି ପାର୍ଟି କରି। ଆଉ ଆମେ ବି ଛୋଟ ବେଲେ ଖେଲୁଥିଲୁ, ବାକି ଆମେ ଲୁଡୁ ପଟିରେ ଖେଲୁଥିଲୁ। ଆଉ ଇଆଡ଼େ ଏଇଟା ହାଏ କହୁଛନ୍, ଆଉ ଏବେ ଏମାନେ ଖେଲୁଛନ୍ ଟ୍ୟାବ୍ରେ, ମୋବାଇଲରେ। ତ ଏଇଟା ଖାନା ପିନା ଷ୍ଟାର୍ଟ ହେଇଗଲାନ। ତ ଫ୍ରେଣ୍ଡସ୍, ଆଉ ଏତ୍କି ଥିଲା ଭାଉଜର ବାର୍ଥଡେ ସ୍ପେସିଆଲ୍ ଭ୍ଲଗ୍, ଯେନ୍ଟା ଆପଣମାନେ ଆଗକେ କଣ୍ଟିନ୍ୟୁ କରୁନ୍, ଲାଷ୍ଟ ତକ୍ ଦେଖୁନ୍। ଜଲଦି ସାରିଲ, ମୁଇଁ ଇଆଡ଼େ ଦେ। ନାଇଁ ଭଲ୍ ହେଲା।